ଜୟ ମା ସମଲେଇ ସାଙ୍ଗମାନେ। ତ ଆଜିର୍ ନ୍ୟୁ ଫ୍ରେଶ୍ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ତ ଆଜି ଆମେ ବାହାରି ପଡ଼ିଛୁ ମୋର୍ ନନ୍ଦ ଘରକେ ଯିବାର୍ ଲାଗି। ତ ତାକର୍ ନାଁ ହଉଛେ ଦୀପା, ଆଉ ତାକର୍ ଘରନୁ ହେଇଛନ୍ ନୂଆ ଭାଞ୍ଜି ଗୁଟେ। ତ ଆମେ ଯାଉଛୁଁ ଇଟା। ତ ଗାଡ଼ି ଚାଲଲା ଆଉ ତାପରେ ପହଞ୍ଚିଗଲୁ ଇଟା ତୁସରା। ତ ଇଟା ଅଟକି ପଡ଼ିଛୁଁ ତୁସରାରେ, ଆଉ ତୁସରାରୁ ନେବାର୍ ଥିଲା ତାଙ୍କର୍ ଲାଗି ଶାଢ଼ୀ ଆଉ ଭାଞ୍ଜିର୍ ଲାଗି ଡ୍ରେସ୍। ତ ଇଟା ଶାଢ଼ୀ ଦୁକାନରେ ଅଟକିଲୁ ଆଉ ଦେଖୁଛୁଁ ଶାଢ଼ୀ। ଗୁଟେ ପରେ ଗୁଟେ ଶାଢ଼ୀ ବାହାରିତେଲ୍ ଗଲା, ଆଉ ତାର୍ ପରେ ଆମକୁ ପସନ୍ଦ ଲାଗଲା ଏଇ ବ୍ଲୁ କଲର୍‌ର ଶାଢ଼ୀ। ତାପରେ ଆମେ ନେଇ ଆସ୍ନୁ, ଆଉ ତାପରେ ଫେର୍ ବାହାରି ପଡ଼୍ନୁ ଗାଡ଼ିରେ ବସିକରି ଚକୋଲେଟ୍ ଖାଇ ଖାଇ ସିଆଲପଲା। ତାର୍ ପରେ ଚା ନାସ୍ତା କରି ସାର୍ନୁ, ଆଉ ତାର୍ ପରେ ଇଟା ଚାଲ୍ଲା ଗୋଡ଼୍ ଧୁଆ। ଗୋଡ଼୍ ଧୁଇଲା ବେଲେ ଭାଞ୍ଜି ତ ଶୁଇ ଏକା ପଡ଼ିଥିଲେ, ଦେଖୁଆ ବି ନି ଥାଇ। ତ ଭାଞ୍ଜିକେ ଧରିକରି ବହୁତ ଖୁସି ଲାଗଲା। ତାର୍ ପରେ କଥାବାର୍ତ୍ତା ବି ଇଟା ଚାଲିଥିଲା। ତାର୍ ପରେ ଇଟା ନାନୀ ଗୋଡ଼୍ ଧୁଇଲେ। ତ ଗୋଡ଼୍ ଗୁଡ଼ା ଧୁଇ ସାରିଲା ପରେ ଷ୍ଟାର୍ଟ ହେଇଯାଇଥିଲା ଆମର୍ ଖାନା ପିନା। ତ ଆମେ ସମସ୍ତେ ବସିକରି ଖାଇଲୁ। ଆଉ ଫିରୁନ୍ ଫିରୁନ୍ ହେଇଯାଇଥିଲା ରାତି। ତ ଏଇଟା ପ୍ରିଶା ଆଉ ତାର୍ ବାପା ଖେଲୁଥିଲେ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍।